ଏଇଟା ଆମର ସବୁ ସାହାରା ଏ। ଆର୍ ପେଟ୍ ସାହାରା ଏ, ଖାଇବା ପିଇବା ଚାଲ। କାଲି ଗୁଟେ ପାର୍ଟି ସାଙ୍ଗେ ଭେଟ୍ ପଡ଼ିଗଲୁ ଏଇଟା। ଦେଖ। ହ୍ୟାଲୋ। ଅଟକି ଗଲେ ଆମକୁ। ଏ ଦୁଇ ଛୁଆ କିନି ଏନ୍ତା ହିସାବେ କିନି ଲୋକର ଠଗ, ଏମାନେ ପୁରା ମାଲିସ୍ କରବେ, 30 ଟଙ୍କା ଲେଖା। ମାଲିସ୍ କରବେ ଏ ଦୁଇ ଛୁଆ। ଜଣେ ଜଣେ 30-30 ଟଙ୍କା। ଏମାନେ ଯାଇ ପାରୁଛନ୍ ବେଲେ ଆମେ କାଏଁ ଯାଇ ନି ପାରମା ଭାଇ? ବୋଲ ବମ୍। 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 ବୋଲ ରେ ବୋଲ। Hi guys, welcome back to my new vlog. ଆର୍ ଏଇଟା ଆଜିକା ଏଇଟା ଗୋଟେ କ୍ୟାମ୍ପ ନ ରହିଥିଲୁ ରାତିକା। ଆରୁ ଶୋଇଥିଲୁ। ଏଇଟା 25-26 କିଲୋମିଟର ଖଣ୍ଡେ ଚାଲନୁ। ଆର୍ ଏଇଟା ଦେଖି ପାରୁଥିବ, କେଡ଼େ ବଡ଼ କ୍ୟାମ୍ପ ଏ ଦେଖ, ବହୁତ ସଫା କରୁଛନ୍ ଏନି। ହଁ। ସିଆଡ଼େ ଚାର୍ଜର ବି ସୁବିଧା ଅଛେ, ପଙ୍ଖା ବି ଲାଗିଛେ ଏଇଟା ଦେଖ। ଫାଇନାଲି ଏଇଟା ଭାର୍ ଭୁରା ଧରି ଏଇଟା ଆମେ ବାହାରଲୁ, ଆମର ଜର୍ଣ୍ଣି ଫେର୍ ଷ୍ଟାର୍ଟ କଲୁ ଇହାଦେ। ଭାଇ, ଗୋଡ଼ ପୁରା ମାଡ଼ି ନାଇଁ ହେବାରେ ଭାଇ, ତଲେ ବୁଝିଲ, ରେଷ୍ଟ ଟପକୁଛେ। କାଁ କରବ ଭାଇ, ଏଇଯୁଁ ତ ନାଇଁ ଗଲେ ଚଲେନି, ସେଥିର୍ଲାଗି ଯାଉଛୁଁ। ଭଗବାନ ନାଁ ଧରିକରି ଏଇଯୁଁ ତ ଯେନ୍ତା ହେଲେ ଯିବାର୍ ପଡ଼ବା। A few moments later. ଖାଲି ମାତ୍ର 5 କିଲୋମିଟର ଚାଲିଛେଁ, 2 ଘଣ୍ଟା ହେଲାନ। ବହୁତ ପରିଶ୍ରମ। ଆର୍ ଜୋସ୍ ବି ଟିକେ ଟିକେ ଲାଗି ବସଲାନ ଚାଲବାର୍। ଭଲ୍ ଲାଗୁଛେ ଯିବାର୍। ଦେଖି ପାରୁଥିବ, ବହୁତ ଲୋକ୍ ବି ଆଗରେ ବି, ପଛଆଡ଼େ ବି ବହୁତ ଲୋକ୍। ସେ ଭୋଲେ ବାବା କି ଜୟ। ଆର୍ 40 କିଲୋମିଟର ଟାର୍ଗେଟ୍ ଅଛେ, ଖାଲି 5 କିଲୋମିଟର ହେଇଛେ, ଆର୍ ଯିବାର ଅଛେ 35 କିଲୋମିଟର। ପଲେଇ ଗୋଟେ ଠାନ୍କେ ଇଟା ବସିଛୁ। ଆର୍ ଟିକେ କେଲା ଖାଇବାର ମନ ଅଛେ ଇଟା ଦେଖ, ସକାଳୁ ସକାଳୁ କେଲା ଟିକେ ଖାଇମା। ଭାଇ ତ ନାଇଁ ଖେଲେ ତ ଚାଲି ନାଇଁ ହୁଏ, ଯେନ୍ତା କଲେ ବି ହେଥିର୍ ଲାଗି କେଲା ମାଗିଛୁ ଇଟା। କେଲା ଟିକେ ଖାଇକରି ଫେର୍ ଯିବାର ଅଛେ ଯାତ୍ରାଟା ଫେର୍ ଆମର୍ ଆଗକେ ବଢ଼ାବାର ଅଛି ଯାତ୍ରାଟା ଫେର୍। ଆଉ ପେଟ୍ ନାଇଁ ପୁରଲେ କିଛି ହେଇ ନାଇଁ ପାରେ, ଯାତ୍ରା ଯାଇ ନାଇଁ ପାର। ଠିକ୍ ଅଛେ ଭାଇ, ଆଗକେ ଦେଖୁଁ। ଆର୍ ତ ଅଛେ ତାହେଲେ ଆମକୁ ଆର୍ ଯିବାର ଅଛେ ତାହେଲେ ଲାଜରଟା। ଆରୁ 30-32 ଖଣ୍ଡେ ଯିବାର ଅଛେ ତାହେଲେ ଆରୁ। ବାଟେ ଘାଟେ ଏଟା ଭଲିନି ଦେବାର୍ ପଡୁଛେ ଆମକୁ ଏଟା। ମାନେ ଗୁଡ଼ା ଫୁଡ଼ା ସବୁ ଟିକେ ଖାଦ୍ୟ ନେବେ ଏଟା। ଏଇଟା ଆମର ସବୁ ସାହାରା ଏ। ଆର୍ ପେଟ୍ ସାହାରା ଏ, ଖାଇବା ପିଇବା ଚାଲ। ଯାଉଛୁ ଏଇଟା। ଏମାନେ ଯାଇ ପାରୁଛନ୍ ବେଲେ ଆମେ କାଏଁ ଯାଇ ନାଇଁ ପାରମା ଭାଇ? ପୁରା କସକଡ଼ି ଲୋକ୍ ଚାଲୁଛନ୍ ନ। ଆର୍ ସବୁଆଡ଼େ ପୁରା ଦୁକାନ ଲାଗିଛେ ନ। ଷ୍ଟପେଜ କଲୁ, ଏଟା ଷ୍ଟପେଜ ଦେଖି ପାରୁଥିବ। ବହୁତ ଦୁଃଖ। ରିକ୍ସ ଦୁଇଟା ସରିଗଲାନ, 15-20 କିଲୋମିଟର ହେଇଛି ଆର୍। ଆର୍ ପାଖେ ପାଖେ ସବୁ ଦୁକାନ ଅଛେ, ଆର୍ ସବୁ 24 ଘଣ୍ଟା ଲୋକ୍ ଚାଲୁଛନ୍ ନ। ଏତ୍କି ବେଲ୍ ହେଲାନ। ଆରୁ ସବୁ ଦୁକାନର ପାଟେ ଗୁଟେ ଗୁଟେ ଇଟା ଲଗେଇ ନେଇଛନ୍, ବୋରିଂ ଗୁଟେ ଗୁଟେ। ବହୁତ ପିଲା ଟିକେ ବହୁତ ପଇସା ନଉଛନ୍ ଭାଇ, ବହୁତ ବିଲ୍ ଲୁଟୁଛନ୍। ଅନ୍ଧା କରିନିଅ ଶୁଇଲେ କି ନି, 80 ଟଙ୍କା ଲେଖା ନଉଛନ୍ ଏଇଟା। ଖାଲି ଗୁଟେ ପାର୍ଟି ସାଙ୍ଗେ ଭେଟ୍ ପଡ଼ିଗଲୁ ଏଟା। ଦେଖ। ହ୍ୟାଲୋ। ଅଟକି ଦେଲେ ଆମକୁ। ଫେର୍ ଘାଏ ଜର୍ଣ୍ଣି ଷ୍ଟାର୍ଟ କରୁ। ଇ ଜାଗାନ ବସିଛୁଁ ଯେ ପୁରା ଭାଇଟା ପୁରା ରଡ଼ି ରଡ଼ି ନିଗିଲୋ ଖାଲି ଆମକୁ। ଚା ପିଅ, ସେଟା ପିଅ ବୋଲି ଖାଲି ବସଲେ ବି ମୁଡ୍ ଖରାପ ହେଇଗଲା। ଏ ଦୁଇ ଛୁଆ କିନି ଏନ୍ତା ହିସାବେ କିନି ଲୋକର ଠକେ, ମାନେ ପୁରା ମାଲିସ୍ କରବେ। इन छोटे मोटे प्रोग्रामों से कितना कमा लेते हो? 30 ଟଙ୍କା ଲେଖା ମାଲିସ୍ କରବେ ଦୁଇ ଛୁଆ, ଜଣେ ଜଣେ 30-30 ଟଙ୍କା। ଆର୍ ଏନ୍ତା ସେ ଲୋକ କଥା କହି ଜାଣା ତାଣା ଖାଇ ନଉଛନ୍। ଧର ରେ ଧର, ଖେଲାଟେ ଧର। कितने तेजस्वी लोग हैं हमारे पास, कितने शानदार विचार रखते हैं। ଏ କେଲା ଦେ, ଏ କେଲା ଦେ। ଏ ଦୁଇଟା ପୁରା ଲୁଟୁଛନ୍, ଦୁଇ ଛୁଆ। ଦେଖ, ଯେ ବାବା ଧାମ ଯାଉଛେ ବୋଇଲେ ଦୁଇ ଛୁଆକେ ଚିହ୍ନି ତ ଏଇଟା। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं। ଏଟା ଆମର୍ ବାବା ନା, ବହୁତ ଜୋଶ ରେ ଚାଲୁଛୁଁ ଏଟା ଇହାଦେ। ଆରେ ବାବା ଅଛେ ତ କୁଛ ବି ଟେନସନ୍ ନାଇଁ, ଯେନ୍ତା ହେଲେ ଯିମୁ। ଗୋଡ଼ ହାତ ଚାଲ୍ ଚିଉଛେ କା ଭାଇ, ତଥାପି ଯିମୁ। ତବେ ଏଇଟା ଦେଖ, ଆମର୍ ପାର୍ଟି ଷ୍ଟାଫ୍ ଏକରିଟା। ଆର୍ ଗୁଟେ ଷ୍ଟାଫ୍ ତ ଆମର୍ 10 କିଲୋମିଟର ଆଗଡ଼େ ଅଛନ୍, ଭିଆଇପି ଅନ୍। बहुत तेज हो रहा है। ଭିଆଇପି ନେ, ଆଏ ଚାଲୁଛନ୍ ବିଚରେ ଅଛନ୍, ଆଗଡ଼େ ଅଛନ୍। ଆମରଟା ଯେ, ମୁଇଁ ଯାଉଛୁଁ। ଗରିବ ରଥ ଟିକେ ଟିକେ କୁଦୁଛେ। ଶୁନ ବାବା, ଗରିବ ଦୁଃଖ। ବାବା, ଟିକେ ଶୁନ, ଆମର୍ ଦୁଃଖ ଟିକେ ଶୁନ। ଶୁନବେ କାଣା ବୋ? କେନ୍ତା କରି ପାର୍ କରବ ଯେ? ଉଡ଼ାଜାହାଜ କାଣା ପଠେଇ ପାରବେ କାଁ ମୋର୍ ଲାଗି? ନାଇଁ ପଠାଲେ ବି କେନ୍ତା କରି ତ ଆମକୁ ଟାଣି ଟାଣି କରି ତ ନାଇଁ ପାରବେ ହେଲା। ଗୋଡ଼ ଗୁଡ଼ା ଖାଲି ଆମକୁ ଖାଲି ଟିକେ ନାଇଁ ଛିଉ ତ। ହଁ, ଗୋଡ଼ ଗୁଡ଼ା ଟିକେ। ଖାଲି ବାବା, ଖାଲି ଏତେ ଦୟା କର, ଗୋଡ଼ ଗୁଡ଼ା ଟିକେ ନାଇଁ ଛିଉ। ଦୟା କର। ଆର୍ ଆମେ ଅଚିନ୍ତା ତମ ଦୁଆରକେ ପହଞ୍ଚି ଯାଉଛୁ। ବୋଲ ବମ୍, ବୋଲ ବମ୍। ଟିକେ ଖାଲି ଆଡ଼ି ହୋ। ହଁ, ବାବା, ଟିକେ ଖାଲି ଦେଖ, ଯେନ୍ତା ହେଲେ ପହଞ୍ଚି ଯାଉ ତମନେ ବାବା। ପହଞ୍ଚିବ ବାବା। ୱେଟିଂ ଫର୍ ମହାଦେବ ସାର୍। ये मार! मार उसका खोपड़ी तोड़ साले का, मार! दांत तोड़! या भाई! ବାବା ଧାମ ବୋ, ମହାଦେବ ସାର୍, ସରି, ବାବା ଧାମ। ବାବା ଧାମ। ହର ହର ବୋଲ ବମ୍। ବୋଲ ବମ୍। କେଲ୍ କା ଭାଇ, କାଲ୍ ଠାନୁ କାଲ୍ 4-5 ବଜେନୁ ଭାଇ, ଆଜକା ଏତେ ବେଲ୍ ଯାକ ହେଲାନ। ଏଟା ଆମେ ଆକ୍ଚୁଆଲି 55-56 କିଲୋମିଟର ଚାଲିଛୁଁ। ଫେର୍ କାଲ୍‌କେ ଚାଲମୁ। ଭିଡ଼ିଓଟା ଭଲ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଆର୍ ଆମେ ଏଇ ହୋଟେଲ୍ ନ ଅଛୁଁ। ଜୟ ମହାକାଲ।